ଆପଣମାନେ କିଏ କିଏ ଚାହେସନ୍ କି ମୋର୍ ସମିଆ ଗୁଟେ ଟିଭି ଚ୍ୟାନେଲ୍ ବନୁ? ଆଜିର୍ ଦିନରେ ଆପଣମାନେ ସମସ୍ତେ ଦେଖୁଛନ୍ କି ମିଡିଆର ଭୂମିକା କାଣା ରହିଛେ, ହେଲେ ମିଡିଆ କରୁଛେ କାଣା, ଯାହାକେ ଆମେ ଚତୁର୍ଥ ସ୍ତମ୍ଭ କହୁଛୁଁ। ବହୁତ ସାରା ସାମ୍ବାଦିକ ଏନ୍ତା ଅଛନ୍, ଯେନ୍ମାନେ କି କହେସନ୍ ଦଶନ୍ଧି ଦଶନ୍ଧି ଧରିକିରି ସାମ୍ବାଦିକତା କରିଛୁଁ, ହେଲେ ସେଇମାନେ ଅଞ୍ଚଳର ଲୋକଙ୍କର କଥା କେତେ ସାମ୍ନାକେ ଆନିଛନ୍ ଆଉ ତାଙ୍କର ପରିବାରର ଉନ୍ନତି କେତେ କରିଛନ୍, ସେଟା ସମସ୍ତେ ଜାନୁଛନ୍। ସରକାରୀ ଜମିକେ ହଡ଼ପ କରବାର କଥା କହୁନ୍, କି କେନ ମଦ ଦୁକାନ ଦେବାର କଥା କହୁନ୍, କି କେନ ଆଉ ବି କେନ୍ସି ଇଲିଗାଲ କାମ, ସେଟା ନିଜେ ନି କରନ୍, ଅଲଗା ଲୋକଙ୍କର ନାଁରେ କରାସନ୍। ଏନ୍ତା କିଛି ବହୁତ ପ୍ରକାରର କିଛି କଥା ରହିଥିସି, ଯେନ୍ଥିର୍ ଲାଗି ନେତାଙ୍କର ସାଙ୍ଗେ ମିଶିକରି ଲୋକଙ୍କର ସ୍ୱାର୍ଥକେ ଦବେଇ ଦେସନ୍ ଆଉ ତାଙ୍କର ସ୍ୱାର୍ଥକେ ଟେକି ଦେସନ୍। ତ ଆଜିର୍ ଦିନରେ ମିଡିଆର କିଛି ଭୂମିକା ଏନ୍ତା ରହିଛେ, ବହୁତ କମ୍ ହାତ ଗନ୍ତିଆ କିଛି ଲୋକ୍ ଏନ୍ତା ଥିବେ, ଯେନ୍ମାନେ କି ଇଣ୍ଡିପେଣ୍ଡେଣ୍ଟ, ଫିୟରଲେସ୍ ହେଇକରି ଆବାଜ ଉଠଉଥିବେ। ଆପଣମାନେ ସମସ୍ତେ ଜାନିଛନ୍ କି ମୋର୍ ସମିଆ ଯେନ୍ ଦିନୁ ଆସିଛେ, fearless, independent, ground zero reporting କରିକରି ଆପଣମାନଙ୍କର ପାଖକେ ଖବର ପହଞ୍ଚେଇଛେ। କେନ୍ସି ନେତା ହଉନ୍, କେନ୍ସି ସରକାରୀ ବାବୁ ହଉନ୍, ଆଉ ବି କେନ୍ସି କିଏ ହଉନ୍, ସମସ୍ତଙ୍କୁ ପ୍ରଶ୍ନ କରିଛେ, ଲୋକଙ୍କର ହିତର୍ ଲାଗି କାମ କରିଛେ। ଯେନ୍ ଦିନୁ ମୋର୍ ସମିଆ ଆସିଛେ, ସେଇ ଦିନରୁ ଆମର୍ ଇ ଅଞ୍ଚଳରେ ଗୁଟେ ପରିବର୍ତ୍ତନ ଦେଖବାର୍ କେ ମିଲିଛେ। ବହୁତ ସାରା ମିଡିଆ ଇହାଦେ ଆସୁଛନ୍, ଆଉ ସେଇମାନେ ବି ଗ୍ରାଉଣ୍ଡ ଜିରୋକେ ଯାଇକରି ରିପୋର୍ଟିଂ କରୁଛନ୍। ଯେନ୍ ଦିନୁ ମୋର୍ ସମିଆ ଆସିଛେ, ଯେନ୍ ଦିନୁ ଆମର୍ ଇ ଭାଷାରେ ଲୋକ ଏତେ ଭଲ ପାଇବାର୍ ଦେଇଛନ୍, ପୂର୍ବ ଓଡ଼ିଶାର ଚ୍ୟାନେଲ ମନକେ ଲୋଭ ଲାଗିଛେ ଆଉ ଇନକେ ଆସିକରି ଇହାଦେ ହାଜର ହେଇଛନ୍। ପରିବର୍ତ୍ତନ ତ ହେଇଛେ। ହେଲେ ଆପଣମାନେ ଚାହେଁସନ୍ କେଁ, ଯେନ୍ ମୋର୍ ସମିଆ ଆଗରୁ ଏତେ ମେହନତ, ପରିଶ୍ରମ, ଖରା, ଶୀତ, ବର୍ଷାରୁ କରି କରି ଆଜି ଦିନ ତକ୍ ଯେତେ ବି ଟିକେ ଆଗକେ ହେଲେ ବି ଆସିଛେ, ଆଉ ଆଗକେ ଯାଉ ବୋଲି ଆପଣମାନେ ଚାହେଁସନ୍ କେଁ? ଆପଣମାନେ ଚାହେଁସନ୍ କେଁ କି ମୋର୍ ସମିଆ ଗୁଟେ ଟିଭି ଚ୍ୟାନେଲ ହଉ? ଯଦି ଆପଣମାନେ ଚାହୁଁଛନ୍, ସେଥିର୍ ଲାଗି ଆପଣମାନକେ ବହୁତ ବହୁତ ଧନ୍ୟବାଦ। ଆଉ ଯଦି ନି ଚାହବାର୍, ତାହେଲେ ଭିଡିଓକେ ସ୍କିପ୍ କରିଦଉନ୍। ଆପଣମାନେ ମୋର୍ ସମିଆକେ ଏତେ ମାତ୍ରାରେ ଭଲ ପାଇବାର୍ ଦେବାର୍ ଲାଗି ବହୁତ ବହୁତ ଧନ୍ୟବାଦ। ମୂଲ୍ ଦିନୁ ଆପଣମାନେ ଦେଇ ଆସିଛନ୍। ଆମର୍ ଯେନ୍ ପରିଶ୍ରମ ରହିଛେ, ସେଇ ପରିଶ୍ରମର ତାକେ ସମ୍ମାନ ଦେଇ ଆସିଛନ୍, ସେଥିର୍ ଲାଗି ଫେର୍ ଥରେ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ହେଲେ ଆପଣମାନେ ଜାନିକରି ଦୁଃଖ ହେବେ କି ଗୁଟେ ସଂସ୍ଥାଟେ ଚଲାବାର୍ ଲାଗି ଜଣେକର ହାତେ, ଜଣେକର ପାଖେ ମୁହଁ, ମାନେ ହାତ ଫେଲାବାର୍କେ ପଡ଼ିଥିସି। ଆଉ ମିଡିଆର ଅବସ୍ଥା ଆଜି ସେଥିର୍ ଲାଗି ଏନ୍ତା ଅଛେ। ଖାଲି ଆମେ ସମସ୍ତେ କେନ୍ସି ସାମ୍ବାଦିକକେ ଦୋଷ ଦେଇଦେମା କି କେନ୍ସି ମିଡିଆ ସଂସ୍ଥାକେ ଦୋଷ ଦେଇଦେମା, ତାହେଲେ ଫେଲ୍ ହେଇଯିବା। ଆପଣମାନେ ଜାନିକରି ଦୁଃଖ ହେବେ କି ଆଜିର୍ ଦିନରେ ମିଡିଆ ସଂସ୍ଥା କାଏଁଥି ଲାଗି ଏନ୍ତା ରହିଛେ, ତାର୍ ପଛର କାରଣ ଯଦି ଜାନବାର୍କେ ଚେଷ୍ଟା କରବେ, ତାହେଲେ ଆପଣମାନେ ଜାନିପାରବେ, ବୁଝିପାରବେ। ମୁଇଁ ଆପଣମାନକେ ଜନେଇ ଦଉଛେଁ କି ମିଡିଆର ଯେନ୍ ପଇସା ମ୍ୟାନେଜମେଣ୍ଟ ହଉଥିସି, ବହୁତ ବଡ଼ ପାର୍ଟ ତାର୍ ଫାଇନାନ୍ସିଆଲ ମ୍ୟାଟରଟା ରହିଥିସି, ବହୁତ ବଡ଼ ପାର୍ଟ। ଫାଇନାନ୍ସିଆଲ ତ 90% ରହିଥିସି, ବାକି ସବୁ ଯେତେ ଟେକ୍ନିକାଲ ସାମାନ ହଉ କି ଯାହା ବି ହଉ, ସେଟା ତ ପଇସା ଆସଲେ ଅଟୋମେଟିକ ହେଇଯିବା। ତାଙ୍କ ଷ୍ଟାଫ ହଉନ୍, ଯାହା ବି ହଉନ୍, ଯେତେ ବି ଜିନିଷ ହଉ, ବହୁତ ବଡ଼ ଜିନିଷ ରହିଥିସି ଫାଇନାନ୍ସିଆଲ ଟେନସନ। ଆପଣ ନିଜେ ଭାବୁନ୍ କି ଯେ ଓଡ଼ିଶାରେ ଯେନ୍ ବି ଟିଭି ଚ୍ୟାନେଲ ରହିଛନ୍, ସେଇ ଟିଭି ଚ୍ୟାନେଲକେ ପଇସା ଆଏସି କେନ୍ତା କରି? ପଇସା ଆଏସି ଆଡଭର୍ଟାଇଜମେଣ୍ଟ ମାଧ୍ୟମରେ। ଆଉ ବହୁତ ସାରା ଜାଗାରେ ଲୋକ୍ ବ୍ଲାକମେଲିଂ କରସନ୍, ଦଶନ୍ଧି ଦଶନ୍ଧି ଧରିକରି କାମ କରୁଥିବାର ବଡ଼ ବଡ଼ ଚ୍ୟାନେଲ ମାନକେ ବି ସେ ସାମ୍ବାଦିକ ମାନେ ବ୍ଲାକମେଲିଂ କରସନ୍, ଅଲଗା ଲୋକଙ୍କୁ ଉପରେ କରସନ୍, ଯେନ୍ତା କି ନିଜର ନାଁ ନି ଆସବା, ନିଜର ଶଶୁର ମାନଙ୍କର ନାଁରେ, ଆଉ ବି ବହୁତ ତାଙ୍କର ଭାଇ, ଦଦା, ବହୁତ ଲୋକଙ୍କର ନାଁରେ ଇଲିଗାଲ କାମ ମାନେ ବି କରାସନ୍। ଏନ୍ତା ବି ରହିଥିସନ୍ ସେମାନେ। ତ ସେନ୍ତା ପ୍ରକାରେ ସେମାନେ ଅର୍ଥ ଉପାର୍ଜନ କରସନ୍, ନେତାନୁ ହଉ କି କେନ୍ସି ବଡ଼ ବଡ଼ ଅଧିକାରୀଙ୍କରନୁ ହଉ କି ଆଉ କେନ୍ସି ଠିକାଦାର ହଉନ୍ କି କାହାନୁ ବି ହଉ, ହେନ୍ତା ହିସାବରେ ରୋଜଗାରଟା ହେସି। ମିଡିଆର ଇନକମଟା ଏଇଟା ଆପଣମାନେ ଜାନିଥଉନ୍। ସରକାର ଯେନ୍ ମାନକେ କି ପଇସା ଲଗଉଛନ୍, ସେଟା ବି ଗୁଟେ ମାଧ୍ୟମ ଆଏ, ଆଡଭର୍ଟାଇଜମେଣ୍ଟ, ଯେନ୍ଟା କି ମୁଇଁ ଆପଣମାନକେ କହୁଛେଁ। ହେଲେ ଆପଣମାନେ ବୁଝୁନ୍ ଇ କଥାକେ, ଯେନ୍ ଚ୍ୟାନେଲର ନା ଆଡଭର୍ଟାଇଜମେଣ୍ଟ ଅଛେ, ନା ତ ଆଉ କେନ୍ସି ଆଡୁ ପଇସା ଆସୁଛି, ଜାନବେ ସେଟା ଇଲିଗାଲ ଏ। ଏଟା ଗୁଟେ ନିରାଟ ସତ୍ୟ କଥା, ଆପଣମାନେ ଜାନିଥିବେ। ଆଜିର୍ ଦିନରେ ମିଡିଆ ବହୁତ କଥାକେ ଲୁକେଇ ବସଲା, ଯେନ୍ଥିର୍ ଲାଗି ବୋଲି ଆରମ୍ଭ ହେଇ ବସଲା ଡିଜିଟାଲ ମିଡିଆ, ୱେବ୍ ଚ୍ୟାନେଲ, ଯେନ୍ଟା କି ସେ ଭିତରୁ ଗୁଟେ ବି ମୋର୍ ସମିଆ ରହିଛେ। ଆପଣମାନେ ସମସ୍ତେ ଜାନିଛନ୍ ୟୁଟ୍ୟୁବ୍, ଫେସବୁକ୍, ଇନଷ୍ଟା, ଆଉ ସେହି ୟୁଟ୍ୟୁବ୍, ଫେସବୁକ୍, ଇନଷ୍ଟାରୁ ଆରମ୍ଭ କରିଥିବାର ରିପୋର୍ଟିଂ କେ ଆପଣମାନେ ବହୁତ ମାତ୍ରାରେ ଭଲ ପାଇବାର ଦେଇଛନ୍। ଏନ୍ତା କି ଓଡ଼ିଶାର ପହଲା ଏନ୍ତା ଯେ ଚ୍ୟାନେଲ ରହିଥିବା, ଯେ କି ଘରେ ଘରେ ପହଞ୍ଚି ପାରିଛେ, ଲୋକଙ୍କର ଇ ଜାଗାରେ ଘର କରି ସାରିଛେ, ଆପଣମାନେ ସେଟା ସମସ୍ତେ ଜାନିଛନ୍। ହେଲେ ଏତ୍କି ହେଲେ ସବୁ ଠିକ୍ ହେବା କେଁ? ଆପଣମାନକେ କାଣା ଲାଗୁଛେ? ମୋର୍ ସମିଆ ବହୁତ ଲୋକଙ୍କର ଆଶା ବିଶ୍ୱାସ ସାଜିଛେ, ହେଲେ ଆମେ ଦୁଃଖିତ ଆଉଁ କି ବହୁତ ସାରା ଲୋକ ଫୋନ୍ କରସନ୍, ଆମେ ଯାଇ ନି ପାରୁଁ। ଆପଣମାନେ ବହୁତ ସାରା ଜାଗାରୁ ଫୋନ୍ କରସନ୍। ତ ସେଥିର୍ ଲାଗି ଯଦି ଆପଣ ଚାହୁଁଛନ୍, ଯଦି ମୋର୍ ସମିଆ ଟିଭି ଚ୍ୟାନେଲ ହଉ, ତାହେଲେ ସମିଆ ଆସିଛେ ଆପଣମାନଙ୍କର ସାହାଯ୍ୟ କରବାର୍। ସାହାଯ୍ୟ କରବେ କେନ୍ତା କରି? ଦେଖୁନ୍, ଯଦି ବଲାଙ୍ଗୀରରେ ଆମର୍ ରିପୋର୍ଟର ଦରକାର କି ସମ୍ବଲପୁର, ବରଗଡ଼, ସୋନପୁର, ବୌଦ୍ଧ, କଳାହାଣ୍ଡି, ନୂଆପଡ଼ା, ଝାରସୁଗୁଡ଼ା, ଯେନ୍ସି ବି ଅଞ୍ଚଳରେ ଯଦି ଆମକେ ପୁରା ଫୁଲ୍ ସେଟଅପ୍ କରବାର୍କେ ପଡ଼ବା, ତାହେଲେ ବହୁତ ବଡ଼ ଆକାରରେ ଗୁଟେ ଫାଇନାନ୍ସିଆଲ ମ୍ୟାଟରଟେ ରହିଛେ, ଯେନ୍ ବଜେଟ୍, ସେ ବଜେଟ୍କେ ଆମକେ ପୁରା କରବାର୍କେ ପଡ଼ବା। ସେଟା ମାସକ ଲାଖେ ହଉ କି ଲାଖେ ପାର୍ ହଉ କି 1.5 ଲାଖ ହଉ କି 2 ଲାଖ ହଉ, ଯେତ୍କି ବି ବଜେଟ୍ ରହିଛେ, ସେହି ବଜେଟ୍ଟାକେ ଆମକେ ଫୁଲଫିଲ୍ କରବାକେ ପଡ଼ବା। ଆଉ ସେଇ ବଜେଟ୍ ହେଲେ ଟିମ୍ଟା ବହୁତ ଭଲସେ ଚଲି ପାରବା। ଆଉ ଯଦି ଟିମ୍ ପଇସା ନି ହେବା, ତାହେଲେ ଟିମ୍ ଚଲି ନି ପାରେ। ଆଉ ଏକଲା ଜଣେ ଇନୁ ସେନୁ, ସେନୁ ଇନକେ, ଇନୁ ସେନୁ ଯେତେ ହେବା, ସେତ୍କି ହଉଥିବା। ତ ଏତ୍କି ଇଟା ଗୁଟେ ବହୁତ ବଡ଼ ମ୍ୟାଟରଟେ ରହିଛେ। ବାକି କିଛି ଲୋକ୍ ଏଥିରେ ବି କହେସନ୍ କି ଯେତେବେଲେ ବି ମୋର୍ ସମିଆ ଆଡଭର୍ଟାଇଜମେଣ୍ଟ ମାନେ କରସି, ଆପଣମାନେ ସେତେବେଲେ ସେ ଆଡଭର୍ଟାଇଜମେଣ୍ଟ ଦ୍ୱାରାରୁ ଯଦି କିଏ କାଣା ହେବା ବେଲେ ସେଥିରେ ବି ଦୋଷ ନେବାର୍କେ ପଡ଼ିଥିସି। ଆପଣମାନେ ଜାନିଛନ୍, ଲୋକ୍ ଛୁଚେ ଛୁଚେ କାଉଣ୍ଟର କରବାର୍କେ କୋଶ୍ଚିନ୍ ନି ପାଇଲେ ବି ସେ କଥା ମାନକେ ଆନିକରି ଇନ ରଖିଥିସନ୍। ସେଟା ତାଙ୍କର୍ କର୍ମ ଆଉ ତାଙ୍କର୍ ଧର୍ମ ହେ, ଆମେ ସେଥିର୍ ଉପରେ କିଛି ନି କହୁଁ। କିନ୍ତୁ ଏଇଟା ଗୁଟେ ବହୁତ ବଡ଼ ଜିନିଷଟେ ରହିଛେ। ପାଖାପାଖି ଇହାଦେ ମୋର୍ ସମିଆର ସବସ୍କ୍ରାଇବର, ଆମର୍ ପରିବାର ଇହାଦେ 3 ଲକ୍ଷ ହେବାର୍କେ ଯାଉଛନ୍। ଯଦି ଆପଣମାନେ ଚାହୁଁଛନ୍ କି ମୋର୍ ସମିଆ ଆଉ ଆଗକେ ବଢୁ, ସବୁ ଜାଗାରେ ରିପୋର୍ଟର ରହୁନ୍ ଆଉ ସବୁ ଜାଗାର ଖବର ଏନ୍ତା ନିଡର ହେଇକରି, ଏନ୍ତା ଫିୟରଲେସ୍ ଗ୍ରାଉଣ୍ଡ ଜିରୋ ରିପୋର୍ଟିଂ ହଉ, ତାହେଲେ ଆପଣମାନେ ଆମକେ ସାହାଯ୍ୟ ସହଯୋଗ କରିପାରବେ। ଏ ଦେଖୁନ୍, ଇ ଜାଗାରେ ଫାଇନାନ୍ସିଆଲ ପ୍ରୋବ୍ଲେମ ସରିଗଲା ବୋଲେ ବହୁତ ମେଜର ପାର୍ଟ ସରିଗଲା। ତାପରେ ମେନ୍ ପାୱାର ସରିଯିବା, ତାପରେ ଟେକ୍ନିକାଲ ଯେତ୍କି ବି କ୍ୟାମେରା ହଉ କି ଲାଇଭ୍ ଚଲାବା ଲାଗି ଯେନ୍ ମସିନ୍ ମାନେ ରହିଛେ, ମାନେ ବହୁତ ସାରା ଜିନିଷ ରହିଛେ, ଯେନ୍ଟା କି ବାଧକ ସାଜିସି ପଇସାଟା, ଆଉ ଅଲଗା କଥା କିଛି ନାଇଁ। ସେ ଯେନ୍ଟା କି ଏତ୍କିରୁ ଏତ୍କି ଆସବାର୍ କେ ଯେତ୍କି ମେହନତ ପରିଶ୍ରମ ଲାଗିଛେ, ଆଉ ଇନୁ ଫେର୍ ଆଗକେ ବଢ଼ବାର୍ କେ ହେଲେ ଆଉ ବହୁତ ସାରା ସମିଆ ଲାଗ୍ବା। ଏନ୍ତା କି ସେତେବେଲେ ତକ୍ ତ ବୟସ ପଲେଇ ଯାଇଥିବା ନ, ଇଟା ଜୁଆନ ବୟସ ଅଛେ ବୋଲିକରି ମେହନତ କରବାର୍ କେ ଇଚ୍ଛା ଲାଗୁଛେ। ଯେତେବେଲେ ବୟସ ଢଲି ଯିବା, ସେତେବେଲେ ଆଉ ଏତେ ଜୋଶ ଦେଇକରି କାମ କରି ନି ହୁଏ, ସେଟା ଆପଣମାନେ ସମସ୍ତେ ଜାନିଛନ୍। ତ ମୁଇଁ ନି ଚାହବାର୍ କି ସେହି ସଂଘର୍ଷଟାକେ ମୁଇଁ ଏତେ ଲମ୍ବା କରି କରି, ମାନେ କରି କରି ଏକଲା ଆଉ କର୍ମି ବୋଲିକରି। ଯେହେତୁ ଇଟା ହିଁ ସମିଆ ରହିଛେ, ଆଉ ସମିଆ ଯଦି ବିତିଯିବା, ତାହେଲେ କରି କରି ବି କିଛି ଲାଭ ନାଇନ, ହେନ୍ତା ହେଇଯିବା। ତ ଆପଣମାନକେ ଏତ୍କି ଅନୁରୋଧ, ଇ ଜୁଆନ ବୟସେ ଏକା ଆପଣମାନେ କିଛି ସାହାଯ୍ୟ କରୁନ୍, ଯେତ୍କି ଟିମ୍ ରହିଛନ୍, ସେହି ମାନେ କେନ୍ତା କରି ଭଲସେ ଗୁଟେ କାମ କରି ପାରବେ। ଆଉ ଯଦି ସେମାନେ ସାଲାରୀ ନି ପାଇବେ କି ପଇସା ନି ପାଇବେ, ତାହେଲେ ସେମାନେ ହେଲେ କାମ କାଁ ହେଲା ଯେ କରବେ? ଆପଣମାନେ ନିଜେ ଭାବୁନ୍। ଏଟା ଗୁଟେ ବହୁତ ଚର୍ଚ୍ଚାର ବିଷୟ ହେ। ଆପଣମାନକେ ଏତ୍କି ଗୁହାରି କି ଇ ଟପିକ୍ ଉପରେ ଟିକେ ବିଚାର କରବେ। ଯେହେତୁ ମୋର୍ କାମ ହଉଛେ, ଆଗରୁ ମୁଇଁ ଯେହେତୁ କହିଦେଇଛେଁ କି ଯେନ୍ସି ବି କାମ ହେବା ସେଟା ଆପଣମାନଙ୍କର ସାମ୍ନାରେ ହେବା। ଆଉ ଇହାଦେ ଏଟା ମତେ ଫିଲ୍ ହଉଛେ, ବହୁତ ଥର ମୁଇଁ ଭାବଲି, ଆପଣମାନଙ୍କର ସାମ୍ନାକେ ଆସବାର ଆଗରୁ ମୁଇଁ ମୋର୍ ନିଜର ସାଙ୍ଗେ ବହୁତ ଥର କଥା ହେଲି କି କାଣା କରାଯିବା, ଏନ୍ତା ପରିସ୍ଥିତିରେ କାଣା କରାଯିବା। ଯେହେତୁ କିଛି ବାଟ ଚାଲଲା ପରେ, କିଛି ଦୂର ଗଲା ପରେ ଅପଡେଟ୍ ବହୁତ ଜରୁରୀ ରହିଥିସି। ଆମେ ଯଦି ଅପଡେଟ୍ ନି କର୍ମା, ତାହେଲେ ସୀମିତ ରହିଯିମା। ତ ସେଥିର୍ ଲାଗି ଆପଣମାନକେ ତ ମୁଇଁ ଗୁଟେ ଜନାବାର୍ ଲାଗି ଆସଲି, ଆଉ ଜନଉଛେଁ ବି। ଯେହେତୁ ଏନ୍ତା ରହିଛେ କି କାଲିକେ ମତେ କିଏ ନି କହେବେ କି ଇ ଏନ୍ତା ହେଇଗଲା, ସେନ୍ତା ହେଇଗଲା। ଯେହେତୁ ମୋର୍ ଚେଷ୍ଟାଟା ମୁଇଁ କରୁଛେଁ, ଆପଣମାନେ ସାହାଯ୍ୟ କରବେ ନି କରନ୍, ସେଟା ଆପଣମାନଙ୍କର ଉପରେ ରହୁଛେ, କିନ୍ତୁ ମୋର୍ କର୍ତ୍ତବ୍ୟଟା ମୁଇଁ କରୁଛେଁ, ଯାହା କରବାର୍ କଥା ମୁଇଁ କରୁଛେଁ। ମୋର୍ ସାଙ୍ଗେ ମୁଇଁ କଥା ହେଲି ନାଇଁ, ସମସ୍ତଙ୍କର ସାଙ୍ଗେ ଟିକେ ସେୟାର କରାଯାଉ, ଯେହେତୁ ସମସ୍ତେ ଏତେ ନିଜର ବୋଲିକିରି ଭାବସନ୍। କିଛି ନା କିଛି କାହାର ବୁଦ୍ଧି ଆସବା, କିଏ ମେନ୍ ପାୱାର ମାନେ ଦେଇପାରବେ, କିଏ ପଇସା ଦେଇପାରବେ, କିଏ କେନ୍ସି ଡିଜିଟାଲ ଆସେଟ୍ ଦେଇପାରବେ, ଯାହା ବି ରହିଛେ ଆପଣଙ୍କର ଦ୍ୱାରା। ଆମେ ନି କହବାର୍ ଆପଣଙ୍କୁ କି ଖାଲି ଆପଣ ପଇସା ମାଧ୍ୟମରେ ସାହାଯ୍ୟ କରୁନ୍। କିଏ ଟେକ୍ନିକାଲ ଯେନ୍ ଆସେଟ୍ ମାନେ ରହିଛେ, ଡିଜିଟାଲ ଆସେଟ୍ କି କମ୍ପ୍ୟୁଟର ହେଲା କି କ୍ୟାମେରା ହେଲା କି ମାଇକ୍ ହେଲା, ଯାହା ବି ହେଲା, ଆପଣମାନଙ୍କର ଦ୍ୱାରା ଯାହା ହଉଛେ ଆପଣମାନେ ସେଟା ସହଯୋଗ କରିପାରବେ, ଯେନ୍ଥିରେ କି ଆପଣମାନଙ୍କର ଖବର, ଲୋକଙ୍କର ଖବର ଆପଣମାନଙ୍କର ପାଖକେ ପହଞ୍ଚି ପାରବା, ସରକାର ତକ୍ ପହଞ୍ଚି ପାରବା। ଇହାଦେ ଆମେ ଯାଇଥିଲୁ ସିଜିମାଲି। ସିଜିମାଲିରେ ଗଲା ପରେ ଆମକେ ବି ପଇସା ତ ଲାଗ୍ସି ଏକା, ଆମେ ସିନା କାହାରି ନୁ ନି ନଉ, କିନ୍ତୁ ଯେତ୍କି ବି ଆମର୍ ଏଡ୍ ମାଧ୍ୟମରେ, ୟୁଟ୍ୟୁବ୍ ମାଧ୍ୟମରେ ପଇସା ଆଏସି, ସେଇ ପଇସାଟା ଆମେ ସେନ ଖର୍ଚ୍ଚା କରିଥିସୁଁ। ଇହାଦେ କିଛି ଲୋକ୍ କହେବେ କି ୟୁଟ୍ୟୁବ୍ରୁ ପଇସା ଆସୁଥିବା ତ ଏଡ୍ ବି କରୁଛ, ପଇସା ଆସୁଥିବା। ଆମେ ତ କରୁଛୁଁ, ୟୁଟ୍ୟୁବ୍ରୁ ବି ପଇସା ଆସୁଛେ, ହେଲେ ଟିମ୍ ଚଲାବାର୍ ଲାଗି ଯେତ୍କି ପଇସା ଦରକାର, ହେତ୍କି ପଇସା ନି ଆସବାର୍। ଆଉ ଯେନ୍ ମାନେ ବି ଚାହେବେ, ଆମର ଇଏ ୟୁଟ୍ୟୁବ୍, ଫେସବୁକ୍ ଆକାଉଣ୍ଟର ପେମେଣ୍ଟଟା ଆପଣମାନେ ଦେଖିପାରବେ। ଇଟା କିଛି ହେନ୍ତା ଲୁକାବାର୍ କଥା ନି ସେ। ଆଗରୁ ଆସୁଥିଲା, ମାନେ 1 ଲାଖ ଏବୋଭ୍ ଆସୁଥିଲା। ବାକି ଇହାଦେ ସେଇଟା ଯେନ୍ ଦିନୁ ଆମର ଚ୍ୟାନେଲ୍ରେ ଟିକେ ପ୍ରୋବ୍ଲେମ୍ ହେଇଛେ, ସେଇ ଦିନରୁ କମି କମି ଆସିଛେ। ଆଉ ଇହାଦେ ବହୁତ ଲୋକ୍ ଚେଷ୍ଟା ବି କରୁଛନ୍ ମୋର୍ ସମିଆ ଚ୍ୟାନେଲ୍କେ ଟେକ୍ ଡାଉନ୍ କରବାର୍ ଲାଗି। ହେଲେ ସେମାନେ ସଫଲ ହଉନ୍ ତାଙ୍କର୍ କାମରେ, ଆମର୍ କିଛି ମତଲବ ନାଇଁନ। ଆମର୍ କାମଟା ଏତ୍କି କି ଆମେ କାମ କରି ଚାଲମା, ଆଉ ଯେନ୍ଥିରେ ଯେତେବେଲେ ଯାହାର ସାହାଯ୍ୟ ଦରକାର ପଡ଼ବା, ମୁଇଁ ତ କହେମି, ଯେନ୍ ମାନେ ବି ପଇସା ଦେସନ୍, ସେ ଆଜ୍ଞା ମାନକେ ମୁଇଁ ଗୁଟେ କଥା କହିଥିସି କି ଇ ପଇସାଟା ଆପଣ ରଖିଥାଉନ୍ ଇହାଦେ, ଯେଭେ ଆପଣଙ୍କର୍ନୁ କିଛି ସାହାଯ୍ୟ ଦରକାର ପଡ଼ବା, ମୁଇଁ ଆପଣମାନକେ କହେମି। ଏତ୍କି ମୁଇଁ ସେମାନକେ କହିଥିସି। ସେଟା କାହାର ଅସୁବିଧା ସମିଆରେ ହଉ କି ଇନର୍ ପଇସା ଆନିକରି ସେନ ଲଗାଇ ଦେବାର୍ଟା କି ଯାହା ବି ହଉ, ଏନ୍ତା କିଛି ମୁଇଁ ମାନେ ଯୋଜନା କରିଥିସି କି କେନ୍ସି ଗରିବ ଦୁଖୀ ଲୋକଙ୍କର ଅସୁବିଧା ଅଛେ। ମତେ ବି ବହୁତ ଲୋକ୍ କହେସନ୍ କି ଆଜ୍ଞା, ଏତ୍କି ଏତ୍କି ଟିକେ ସାହାଯ୍ୟ କରୁନ୍। ମୋର୍ ପାଖେ ନି ଥା ସେତେବେଲେ, ତ ଗୁଟେ ଜାଗାରୁ ଆନିକରି ଆଉ ଗୁଟେ ଜାଗାରେ ମାନେ ସେବା ଭାବରେ ଲଗାବାର ହଉଛେ ମୋର୍ କାମଟା। ଆପଣମାନେ ଗୁଟେ ଜିନିଷ୍ ଜାନୁନ୍ କି ଆମର୍ ଇ ଅଞ୍ଚଳଟା ଗରିବ ନୁହେଁ ସେ, ଆମର୍ ଇ ଅଞ୍ଚଳରେ ପଇସା ନାଇଁନ ହେନ୍ତା ନି ସେ। ଇ ଅଞ୍ଚଳରେ ପଇସା ଅଛେ, ହେଲେ ସହି ପଇସାକେ ଠିକ୍ ଜାଗାରେ ଲଗାବାର ଲୋକଙ୍କର ଅଭାବ ଅଛେ। ଆପଣମାନେ ଏତ୍କି କଥା ଜାନିଥୁନ୍। ଆପଣମାନକେ ଅନୁରୋଧ ହେ କି ଯେନ୍ ମାନେ ବି କିଛି ସାହାଯ୍ୟ କରବାର୍ ଲାଗି ଚାହୁଁଛନ୍, ସେମାନେ ଆରାମସେ ସାହାଯ୍ୟ କରିପାରବେ। ଆଉ ଯେନ୍ ଇହାଦେ ଆମର୍ ଯେନ୍ ବଜେଟ୍ ଆସୁଥିଲା, ସେଇ ବଜେଟ୍ଟା ବହୁତ କମ୍ ଆସୁଛେ, ଯେହେତୁ ଆମର୍ ଚ୍ୟାନେଲ୍କେ କିଛି ଲୋକଙ୍କର ଇହାଦେ ନଜର ପଡ଼ିଛେ, ଆଉ ସେମାନେ ଟେକ୍ ଡାଉନ୍ କରିଦେବାର୍ ଲାଗି ଚେଷ୍ଟା କରୁଛନ୍, ଆମର୍ ୱେବସାଇଟ୍ ହଉ କି ଚ୍ୟାନେଲ୍ ବି ହଉ। ସେଥିର୍ ଲାଗି ଆମର୍ ଏବେ ଇହାଦେ ଲୋକଙ୍କର ପାଖକେ ଟିକେ ରିଚ୍ ହେଇ ନି ପାରୁଛେ। ତ ଏଥିରେ ଆମକେ ଦୁଃଖ ହେବାର୍ ନାଇଁନ, ଯେହେତୁ ଆମର୍ କର୍ମଟା ଆମର୍ ସାଙ୍ଗେ ଅଛେ, ତ ଆମର୍ କର୍ମ ଆମେ କରି ଚାଲମା, ଆଉ ଯାହା ହେବା ଦେଖାଯିବା। ମୋର୍ କାମ ହେଲା ଆପଣମାନଙ୍କର ପାଖକେ କଥା ପହଞ୍ଚାବାରଟା, ବିଚାର ଆପଣମାନେ କରବେ। ଜୁହାର।